ଇ କେଡ଼ର ଅପସନ୍ ମାଧ୍ୟମନେ ଆପଣଙ୍କର ପେମେଣ୍ଟଟା ଜେନେରେଟ୍ ହେବା। କେନ୍ତି ହେବା, ଆସୁନ୍ ଜାନମା। ମୁଇଁ ଆପଣଙ୍କର ସେୟାର କରିଦେଲି। ସ୍ୱାଗତ ଅଛି ନୂଆ ଭିଡ଼ିଓକୁ। ଆସୁନ୍ ଜାନମା, ଏବେ ସବୁ CSS ମାନଙ୍କର ଆକାଉଣ୍ଟନେ ପେମେଣ୍ଟ ହେବା, କେନ୍ତା ହେବା, ତାପରେ କେନ୍ ହେବା, ସବୁ କିଛି ଭିଡ଼ିଓନେ ବତାବି। ଭିଡ଼ିଓ ଯଦି ଆପଣମାନେ ଫାଷ୍ଟ କରି ଦେଖୁଛନ୍ ହେଲେ ସବସ୍କ୍ରାଇବ୍ କରିଦଉନ୍, ଅଲ୍ ନୋଟିଫିକେସନ୍ ଦବଉନ୍, ଏନ୍ତା ନୂଆ ନୂଆ ଭିଡ଼ିଓର। ତାହେଲେ କେନ୍ତି କରି ଆକାଉଣ୍ଟନେ ପେମେଣ୍ଟ ହେବା, ଯେନ୍ମାନେ ଜାନିଛନ୍ ତ ଭଲ୍ କଥା, ଯେନ୍ମାନେ ଜାନି ନାଇଁ ଆଗକେ ଜାନୁନ୍ ଯେ ଏବେ ସମସ୍ତଙ୍କର ଆକାଉଣ୍ଟନେ ପେମେଣ୍ଟ ହେବା। ଆସୁନ୍ ତାହେଲେ ଜାନମା। ଫାଷ୍ଟ ଯିବେ, କାଣା କାଣା କରି ଲାଗବା, ସେଥିର୍ଲାଗି ଆସୁନ୍ ଜାନମା। ଫାଷ୍ଟ ତ ରୋଲ୍ ଚେଞ୍ଜ କରବି, ଆଇକନ୍‌କେ ଯାଇକିରି ରୋଲ୍ ଚେଞ୍ଜ କରବି, ଏନ୍ତା ଆଇକନ୍ ଆସବା। ଆପଣମାନେ ନିହାତି ଭାବନେ SHG book keeper କାମ କରି ସାରଲେନ, VO book keeper ବି କରୁଛନ୍, CRP ଆଜୀବିକା ଯେନ୍ଥିକି ଲଖପତି ଦିଦି ବନଉଛନ୍। ରିକ୍ୱେଷ୍ଟ ରୋଲ୍ ଏଟା ନୁହେଁ କରନ୍ କରବେ, ତାର କାମ ନୁହେଁ ଆସେ। ଇକ୍ୱାଲ ଆପ୍ ଯେନ୍ଟା କି ଜେଣ୍ଡର CRP ମାନେ କରୁଛନ୍। ତାରପରେ କେଡ଼ର ଗୁଟେ ଅପସନ୍ ଅଛେ, ଆପଣମାନେ ଦେଖିପାରୁଥିବେ ଲୋକସ୍ ଆପ୍ ନେ। ଇ କେଡ଼ର ଅପସନ୍ ମାଧ୍ୟମନେ ଆପଣଙ୍କର ପେମେଣ୍ଟଟା ଜେନେରେଟ୍ ହେବା। କେନ୍ତି ହେବା, ଆସୁନ୍ ଜାନମା। ମୋର୍ ଭିଡ଼ିଓକେ ଯଦି ପ୍ରତ୍ୟେକ ଦିନ ଦେଖୁଥିବେ, ମୋର୍ ଚ୍ୟାନେଲ୍ ସହିତ ଯୋଡ଼ି ହେଇକିରି ରହିଥିବେ, ଇ କେଡ଼ର ଆପ୍ ବି କେନ୍ତି କରି କରବେ, ସେଟା ଆପଣମାନକେ ନେକ୍ସଟ ଭିଡ଼ିଓନେ ବତାବି। ଆସୁନ୍ ଜାନମା ହେଲେ କେଡ଼ର ଆପ୍ ମାଧ୍ୟମନେ କେନ୍ତି କରି ଆପଣଙ୍କର ପେମେଣ୍ଟଟା ପାଇବେ। କେଡ଼ର ଆପ୍ ଓପନ୍, ତାରପରେ ଖୁଲଲା, ଏନ୍ତି କେଡ଼ର ଆପ୍ ଖୁଲଲା। ଆପଣମାନେ ଦେଖିପାରୁଥିବେ ଏ କେଡ଼ର ଆପ୍, ଏଥି ଆପଣଙ୍କର ପ୍ରୋଫାଇଲଟା ବନେଇ ଲାଗବା। ଏନ୍ତି ପ୍ରୋଫାଇଲ ବନାବେ। ଆପଣମାନେ ଦେଖିପାରୁଥିବେ ଆପଣଙ୍କୁ କେତେଟା ଡାଟା କଲେକ୍ସନ୍ କରିକି ଲାଗବା। କେନ୍ ସବୁ ଡାଟା? SHG ର କୋଡ୍, ତାରପରେ ମେମ୍ବରର କୋଡ୍, ତାରପରେ CRP joining date, gender joining date ବା ଆପଣ ଯେନ୍ ଯେନ୍ କାମ କରୁଛନ୍ ସେଥିରେ ଜଏନିଂ ଡେଟ୍ ମାନ କଲେକ୍ସନ୍ କରବେ, SHG formation କେବେ ହେଇଛେ, ଇ ସବୁ ଡେଟ୍ କଲେକ୍ସନ୍ କରବେ। ତାରପରେ ଆପଣମାନେ ଏଥି କରବେ, ଆପଣମାନେ ଦେଖିପାରୁଥିବେ କେତେ ଗୁଡ଼େ ଆଇକନ୍ ଅଛେ, ପର୍ସନାଲ ଦେଇ ଲାଗବା, ଯାହା ଯାହା ଆପଣଙ୍କର SHG member ବା ତାର କୋଡ୍। ଏଠି ଆପଣମାନେ SHG member କହିଲେ ତାର 12 ଡିଜିଟ୍ କୋଡ୍ ଦେଇ ଲାଗବା, ଫୁଲ୍ ନେମ୍ ଦେଇ ଲାଗବା, ତାରପରେ ଲୋକାଲ ଲାଙ୍ଗୁଏଜ ଦେଇ ଲାଗବା, male, female, date of birth, current age କେତେ ସେଟା ଆପେ ଆପେ ଜେନେରେଟ୍ ହେବା, ହାଏଷ୍ଟ ଏଜୁକେସନ୍ କେତେ, ମେରିଟାଲ ଷ୍ଟାଟସ୍ ଆପଣ ମ୍ୟାରିଡ୍ କି ଅନମ୍ୟାରିଡ୍ ଦେଇ ଲାଗବା, ସୋସିଆଲ କ୍ୟାଟେଗୋରୀ ଦେଇ ଲାଗବା। ତାରପରେ ଆପଣମାନେ ଦେଖିପାରୁଥିବେ, ST, OBC ସବୁ ଦେଇ ଲାଗବେ, ଇମେଲ ID, phone number ସବୁ କିଛି ଦେଲା ପରେ ଭାର୍ଟିକାଲ ପରେ ଏଇଠି ଆପଣଙ୍କର ଦେଖିପାରୁଥିବେ, ଆପଣମାନେ ଯଦି CRP CM ତ ଇନଷ୍ଟିଟ୍ୟୁସନାଲ ବିଲ୍ଡିଂକେ କ୍ଲିକ୍ କରବେ, କ୍ଲିକ୍ କରିଦେଲା ପରେ ନେକ୍ସଟ ହେବା CRP CM option ଆସୁଛେ, ଏଟାକେ କ୍ଲିକ୍ କରବେ। ଯଦି ଆପଣମାନେ ଯଦି ଲାଇଭଲିହୁଡ ଫାର୍ମ ବା କୃଷି ମିତ୍ର, ପ୍ରାଣୀ ମିତ୍ର କି MBK କି ଅଲଗା କିଛି ହେଇଛନ୍ ହେଲେ ସେ ଅନୁସାରେ ଏଠି ଚୁଜ୍ କରି ଲାଗବା। ଆପଣ ଯଦି MBK ଆନ୍ ହେଲେ ବି ଇନଷ୍ଟିଟ୍ୟୁସନାଲ ବିଲ୍ଡିଂ କ୍ଲିକ୍ କରବେ। ଆଉ ଏଇଥି ଆପଣମାନେ ଦେଖିପାରୁଥିବେ, ମାଷ୍ଟର ବୁକ୍ କିପର ଅଛେ, ସମୂହ ସଖୀ ଅଛେ, committee coordinator, committee book keeper ଇ ସବୁ ଅଛେ, କମିଟି ଟ୍ରେନର, ଯିଏ ଯେନ୍ କାମ କରୁଛନ୍ ସେଟା ଏଠି ଚୁଜ୍ କରି ଲାଗବା। ଆଉ ତାରପରେ ସେଭ୍ ବଟନକେ କରି ଲାଗବା। ତାରପରେ ଆଡ୍ରେସର ଡିଟେଲ ଦେଇ ଲାଗବା। ଦେଖିପାରୁଥିବେ, ଆଡ୍ରେସର ଡିଟେଲ୍ସ ଦେଇ ଲାଗବା, ବ୍ୟାଙ୍କ ଡିଟେଲ୍ସ ଦେଇ ଲାଗବା, ତାରପରେ ଏକ୍ସପିରିଏନ୍ସ ଡିଟେଲ୍ସ ସବୁ ଦେଇ ଲାଗବା। ଏକ୍ସପିରିଏନ୍ସ ଡିଟେଲ୍ସ ଦେଲା ପରେ ହେଠି ଆପଣଙ୍କର ଯାହା ଯାହା କାମ ଆସୁଛେ ସବୁ ଏଥି ଜେନେରେଟ୍ ହେବା। ତାର ମାନେ ଆପଣମାନେ ଜଣେ ଜଣେ କମିଟି ସପୋର୍ଟ ଷ୍ଟାଫ୍ ଦୁଇଟା, ତିନିଟା, ଚାରିଟା ବି କାମ କରୁଛନ୍। ଧରି ନିଅନ୍ ଜଣେ MBK master book keeper ଭାବେ କାମ କରୁଛେ, ତାପରେ ବୀମା ସଖୀ ଭାବେ ବି କାମ କରୁଛନ୍। ତାପରେ CRP CM ମାନେ CRP CM ର କାମ କରୁଛନ୍, SHG ର ଦାୟିତ୍ୱ ନେଇଛନ୍, ସେମାନେ ଫେର୍ CRP EP ର କାମ କରୁଛନ୍, ଜେଣ୍ଡର CRP କାମ କରୁଛନ୍, ସମୂହ ସଖୀ ବାହାରୁଛେ, କମିଟି ମୋବିଲାଇଜର ବାହାରୁଛେ, ଏନ୍ତି ବିଭିନ୍ନ ପ୍ରକାର କାମ ବାହାରୁଛେ। ଧରି ନିଅନ୍ ଲାଇଭଲିହୁଡ ଫାର୍ମ ଥି ଗଲା, ଏଥି ଅଲଗା ଅଲଗା କୃଷି ସଖୀ, କୃଷି ମିତ୍ର, CSC coordinator, ମଧୁ ସଖୀ, ମତ୍ସ୍ୟ ସଖୀ, ପଶୁ ସଖୀ, ପି ମ୍ୟାନେଜର, ଉଦ୍ୟୋଗ ମିତ୍ର, ଉଦ୍ୟୋଗ ମିତ୍ର, ଭେନ୍ ସଖୀ, ଇ ସବୁ ବାହାରୁଛେ। ତାପରେ ଲାଇଭଲିହୁଡ ନନ୍ ଫାର୍ମ ଥି ଯଦି କଲା ହେଲେ ଦେଖିପାରୁଥିବେ ଆପଣମାନେ, ଏଣ୍ଟରପ୍ରାଇଜ CRPEP, ଯେନ୍ଟା କି କହୁଥିଲି, BDSP, Business Develop Service Provider, କୌଶଲ ସଖୀ, ମେଣ୍ଟର, ଉଦ୍ୟୋଗ ସଖୀ, ଇ ସବୁ ବାହାରୁଛେ। ଇ ସବୁ ଆପଣ ଚୁଜ୍ କରବେ। ଆଉ ତାର୍ ପରେ ଆଡ୍ରେସ୍ ଦେବେ। ସାରିଲା ପରେ ଆପଣମାନେ ଦେଖିପାରୁଥିବେ, ଆଡ୍ରେସଟା ଦେବେ। ଆଡ୍ରେସ୍ ଦେଇ ସାରିଲା ପରେ ଯେନ୍ଥି ଆପଣଙ୍କର ଦରମା ବା ପେମେଣ୍ଟ ଜେନେରେଟ୍ ହେବା, ସେ ଆକାଉଣ୍ଟକେ ଏଇଠି ଲିଙ୍କ୍ କରବେ, ସବୁ ଡିଟେଲ୍ସ ଦେବେ। ତାରପରେ ଏକ୍ସପିରିଏନ୍ସ। ଏକ୍ସପିରିଏନ୍ସ ଆସଲା ପରେ ଆପଣଙ୍କର ଯାହା ଯାହା ଏଇଠି ଡକୁମେଣ୍ଟସ୍ ଲାଗବା, ଧରି ନଉନ୍ CRTCM ଆପଣ କେତେ ତାରିଖନୁ ଜଏନ୍ କରିଛନ୍, ବା କୃଷି ମିତ୍ର, ପ୍ରାଣୀ ମିତ୍ର କି ବ୍ୟାଙ୍କ ମିତ୍ର କିମ୍ବା ଯାହା କିଛି ହେଲେ ବି ଆପଣ ବ୍ୟାଙ୍କ ସଖୀ, ବୀମା ସଖୀ କିମ୍ବା ବ୍ୟାଙ୍କ ମିତ୍ର ଯାହା ବି କାମ କରୁଛନ୍, ଟ୍ରେନର ଯାହା ବି କରୁଛନ୍, ଏଠି ଏକ୍ସପିରିଏନ୍ସଟା ମାଗବା। ତାରପରେ ଜଏନିଂ ତାରିଖ ମାଗବା। ତାରପରେ ଇନେ ଆପଣ ସବୁ ଡିଟେଲ୍ସ ଭରିଦେଲା ପରେ ଏ ଏକ୍ସପିରିଏନ୍ସ ଥି ଆପଣମାନେ ଏଥି ଜେନେରେଟ୍ ହେବା କାମଟା। ଜେନେରେଟ୍ ହେଇଗଲା ପରେ କାଣା ହେଇଗଲା ପରେ ସେ କାମର ଅପସନ୍ ସବୁ ଦେଖାବା, ଯେନ୍ତା କି ଆମର CRPCM ମାନଙ୍କର କାମ, SHG meeting କରବେ। SHG meeting ଚାରଟା ମିଟିଂର ଡିଟେଲ୍ସ ଦେଖାବା, ଚାରଟା ମିଟିଂ କ୍ଲିକ୍ କରବେ। ତାରପରେ ଆମେ କେତେ ଲୋନ୍ ଦେଇଛୁଁ, ତାରପରେ ଆମେ କେତେ ଲୋନ୍ ରିପେମେଣ୍ଟ କରୁଛୁଁ, କେତେଟା ଆମର MIP gradation କରୁଛୁଁ, କେତେଟା ପୋଷଣ ସଖୀ ଆମର୍ ଯେନ୍ଟା କି ମିଟିଂ କରୁଛୁଁ, ତାରପରେ ଆମର୍ ମୈତ୍ରୀ ବୈଠକ ଯାହା ବି କରୁଛୁଁ, ଏଥି ଜେନେରେଟ୍ ହେବା କାମଟା। ସେ ଅନୁସାରେ ସେଠି ଅପସନ୍ ଆସ୍ବା, ସବୁ ଫର୍ମ ଲେଖେ ଅପସନ୍ ଆସ୍ବା। ଆମର୍ ଯେନ୍ଟା କି ଆମେ ଭରୁଛୁଁ ୱାର୍କ ପ୍ଲାନ୍ ରିପୋର୍ଟ, ସେ ଲେଖେ ଅପସନ୍ ଆସ୍ବା। ସେଠି ଆପଣମାନେ କ୍ଲିକ୍ କରିକିରି ନିଜର୍ କାମଟା ଯେତ୍କି ଯେତ୍କି କଲେ କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ସେ କାମ ଗ୍ରୀନ୍ ଦେଖାବା। ଯାହା ଯାହା କାମ ଆସ୍ବା, ଯାହା ଗ୍ରୀନ୍ ଦେଖାବେ, ଯାହା ଯାହା କାମ ନାଇଁ କରି ସେଟା ରେଡ୍ କରିଦେବେ। ତାରପରେ ସବମିଟ୍ ବଟନ୍ ଚାପବେ। ସବମିଟ୍ କରି ସାରଲା ପରେ କାଣା ହେବା ଆପଣଙ୍କର, ସବମିଟ୍ କରି ସାରଲା ତାରପରେ ସାଙ୍ଗମାନେ, ସବୁ ସବମିଟ୍ କରିଦେଲା ପରେ BPM ପାଖକେ ପଲେଇ ଯିବା। BPM ପାଖକେ ପଲେଇ ଗଲା ପରେ ଆକ୍ଟିଭିଟି ଏଠି ଆପଣଙ୍କର ସବୁ କାମର ଆକ୍ଟିଭିଟି ଦେଖାବା। ଏଠି ମୁଇଁ ପ୍ରୋଫାଇଲ୍ କରିନି, ଆକ୍ଟିଭିଟି ଯେନ୍ଟା କି ଦେଖଉଛେ, ସେ ଆକ୍ଟିଭିଟି ନା ଯାହା କାମ ଅଛି ଆପଣଙ୍କର ସବୁ କାମ ଦେଖାବା। ସେ ଆକ୍ଟିଭିଟି ସବୁ ହେଠି କ୍ଲିକ୍ କରବେ। ଆଉ ତାରପରେ ପେମେଣ୍ଟଟା ଆପଣଙ୍କର ଜେନେରେଟ୍ ହେବା। ଏଠି ପେମେଣ୍ଟ ଜେନେରେଟ୍ ହେବା। ଜେନେରେଟ୍ ହେଲା ପରେ ସେଟା ଆପ୍ରୁଭ୍ ହେଇଗଲା ପରେ ଆପଣଙ୍କର ଆକାଉଣ୍ଟକେ ଆସ୍ବା। ଏନ୍ତିକିରି ଆପଣମାନଙ୍କର ପେମେଣ୍ଟଟା ଜେନେରେଟ୍ ହେବା। ଯଦି ଆପଣମାନେ ଇ କେଡର ତ ପ୍ରାୟ ଆଡ଼େ ନୁହେଁ କରନ୍, ଯଦି ଆପଣଙ୍କର ଆଡ଼େ କରିଛନ୍ ହେଲେ ନିହାତି ଭାବେ କମେଣ୍ଟ କରବେ। ଯଦି ନାଇଁ କରି ନେକ୍ସଟ ମତେ ଫଲୋ କରୁଥାଉନ୍, ନେକ୍ସଟ ଭିଡ଼ିଓ ନେ ଆପଣମାନକେ କେଡର ଅପସନ୍ଟା, କେଡର ମାନଙ୍କର ପ୍ରୋଫାଇଲ୍ କେନ୍ତିକିରି କରବେ, ନେକ୍ସଟ ଭିଡ଼ିଓ ନେ ଦେଖିପାରବେ। ରହିଲି, ନମସ୍କାର।